ବର୍ଷର ପହେଲା ବର୍ଷା ଜୁନ୍‌କେ ଛି ସାରିଛେ ଇଥର। ଆର୍ ଦେଖି ପାରୁଥିବ, ଆଜି ଟିକେ ପ୍ରବଳ ବର୍ଷା ହେଲା, ପହେଲା ହେଇକିରି ହେଇଛେ। ଆରୁ ଯେତ୍କି ଖରା ତପ୍‌କେ ସହିକିରି ଥିଲା ମେଟ୍, ଆଜି ଟିକେ ଶୀତଲ୍ ହେଇଛେ। ଆରୁ ଆଜି ବହୁତ ଭଲ୍ ଲାଗୁଛେ। ଦିନ୍ କେତେଟା ହେଲା ଢକ୍ ବିକଲ୍ ଲାଗି ଯାଉଥିଲା ଖରା ଲାଗି। ତ ମୌସମ୍ କିଛି ଏନ୍ତା ଅଛେ। ଆର୍ ତମେ ତ ଜାନିଛ, ଆମେ ଖେତେ ଖୋଲା ରହେସୁ ଯେତେବେଲେ, ତ ପ୍ରକୃତି ସାଙ୍ଗେ ସଦାବେଲେ ଜୁଡ଼ିକି ରହେସୁ। ତ ଇନର୍ ମାହୋଲ କିଛି ଏନ୍ତା ସଦାବେଲେ ରହେସି। ଆର୍ ଇନର୍ ଦେଖବାର୍ ଲାଗି ସୁନ୍ଦର, ଖୁବସୁରତ ଆର୍ ବେହତରିନ୍ ଲାଗ୍ସି ଇନ। ହାଲାକି ଆମେ ଖରାଟିଆ ଇଟା ମେକା ଜଗେଇଥିନୁ ଯେତେବେଲେ ମେକା ହେଇଛେ, ହେଲେ ମେକା ଟିକେ ଭଲସେ ନି ଜୁରିଥି ତାଲି, ଆର୍ ଇଟା ତୁଲି ବସଲିନ। ଯେହେତୁ ମୌସମ୍ ହେନ୍ତା ବନିଛେ ଯେତେବେଲେ ଖାଇବାର୍ ଇଚ୍ଛା ହେସି। ତ ଦେଖି ପାରୁଥିବ, ଇଟା ଆମର୍ ଘରେ ଇହାଦେ ଭାଙ୍ଗୁଛନ୍ ଆମର୍ ନିନି, ମୋର୍ ଭାଞ୍ଜି ଇଟା ମାନେ। ଦେଖି ପାରୁଥିବ, ଇଟା ମେକା। ତ ଇଟା ପୁଡ଼େ ପୁଡ଼ା ଖାଏମା। ହଁ, ତ ଆଜିର ସନ୍ଧ୍ୟା ଏନ୍ତା ହେଇକିରି ବିତି ଯାଏସି। ଚାଲ, ତମକେ ମୁଇଁ ଆର୍ ଗୁଟେ ଦିନ୍‌କେ ନେଇକରି ଯାଉଛେଁ। ହଁ, ତ ଆଜିର ବ୍ଲଗ୍ ଇନୁ ଷ୍ଟାର୍ଟ କର୍ମା। ଚାଲ, ମୁଇଁ ଦେଖି ପାରୁଥିବ, ସକାଲୁ ମୁଇଁ ଉଠୁନ୍ ସାର୍ ଚାହା ପାଏନ୍ ପିଇ ସାରଲା ପରେ ଚପଲ ଚୁପଲା ପିନ୍ଧି ଯାଏସି ଆର୍ ବାହାରି ଦେସି। ଆର୍ ଆଜି ଆମର୍ ଘରର୍ ବାରି କିଛି କାମ୍ ଦେସି, ତ ସେଟା ହାତ୍ ବଟେଇ ଲାଗ୍ବାର୍ ଲାଗି ମୁଇଁ ବାହାରି ପଡ଼ନିନ। ଇ ବର୍ଷର୍ ପହେଲା ଫୁଲ୍, ଜଗାଲା ଫୁଲ୍। ଆର୍ ଦେଖସି, ଇନ ଯେ ଜନି, କାଖେର୍ ଆର୍ ଫୁଲ୍ ଗଛ୍ ମାନେ ବି ଲଗା ହେଇଛେ, ଦେଖି ପାରୁଥିବ କେନ୍ତା ଦିଶୁଛେ। ଦେଖବାର୍ ଗଲେ ଇହାଦେ ପହେଲା ହେଇକିରି ବର୍ଷା ହେଇଛେ, ନୂଆ ନୂଆ ଶାଗ୍ ଗଛ୍ ମାନେ ବି ଆଁଖରି ବସଲାନ। ଇ ଶାଗ୍ ମାନେ ଏନ୍ତା ସିଜନ୍ ତି ମିଲସି ଏଖା, ଆର୍ ଇ ସିଜନ୍ ତି ଏଖା ଭଲ୍ ଲାଗ୍ସି। ଆରୁ କେଭେ ବନାଲେ ଇ ଶାଗ୍ ରଖଲା ବ୍ଲଗ୍ ଭିଡିଓଟେ ଆନିକରି ଆଏମି, ତ ସେ ଦିନ୍‌କେ ଅପେକ୍ଷା ରହେବା। ଆର୍ ଦେଖି ପାରୁଥିବ, ଆମର୍ ବାଏର୍ କିଛି ଏନ୍ତା ଅଛେ, କାକେର୍ ଗଛ୍ ଜଗା ହେଇଛେ, ଜନି ଗଛ୍ ଜଗା ହେଇଛେ, ଆର୍ ଇଟା ରେଞ୍ଜ ଗଡ଼ା ହଉଛେ ଯେହେତୁ, କାଏଁ ଯେ ବଏଲେ ଆମେ ଖରା ଆଘନୁ ଟିକେ ଇଟା ଜଗେଇଥିନୁ ଆର୍ ପାଏନ୍ ପୁନା ଟିକେ ଦେଇଥିନୁ ଯେ ଟାଇମ୍ ଆଘନୁ ହେଇଗଲାନ, ହେଥିର୍ ଲାଗି। ଇ ସବୁକେ ରେଞ୍ଜ ଦେଇ ସାରଲା ପରେ, ସାର୍ ସୁରା କୁଡ଼ା କୁଡ଼ି ଟିକେ ଦେଇଦେଲା ପରେ ଇତାର୍ ବି ଫଲବାର୍ ସମିଆ ପଲେଇ ଆସ୍‌ବା। ଯେହେତୁ ଆମର୍ ବାଏର୍‌କେ ଲାଗିକରି ଗୁଟେ ଛୋଟ୍ ଆମ୍ ଗଛ୍ ଟେ ଅଛେ, ଆର୍ ସିଜନ୍ ଇହାଦେ ଲାଷ୍ଟ ଷ୍ଟେଜ୍ ଅଛେ, ତ ଇହାଦେ ଆମ୍ ଥିବା ତାଲି। ଚାଲ ଦେଖେଇଦେମି ଅଛେ କି ନି ନ ଯେ। ଦେଖି ପାରୁଥିବ, ଆମ୍ ମାନେ ଅଛେ, ଆରୁ ଇ ସାଇଜ୍ ଇହାଦେ ତକ୍ ବି ନି ପାଚବାର୍ ତାଲି, ଆର୍ ଇଟା ପାଚବାର୍ ସିଚୁଏସନ୍‌କେ ପଲେଇ ଆସ୍‌ଲାନ, ତ ଇହାଦିନ୍ ଇ ଆମ୍‌କେ କାଟିକରି ଖାଇଲା ବେଲେ ଭଲ୍ ଲାଗ୍‌ବା। ତ ହେଟା କେତେବେଲେ କାଟ୍‌ଲା ବେଲେ ଗଲା, ହେଥିର ଭିଡିଓ ଦେଖେଇଦେମି, ଦେଖିନେବ। ଆର୍ ଇ ଯେନ୍ ସାମନେ ଦିଶୁଥିଲା, ମୁଇଁ ଦେଖେଇଥିନି ଶାଗ୍‌କେ ଯେ, ଇ ଶାଗ୍‌ର ନାଁ କେନା ଯେ କହବ? ଆମର୍ ଆଡ଼େ ତ ସଭେ ଇ ଶାଗ୍‌କେ ଜାନିଛନ୍ ଆର୍ ଇ ଜିନିଷ୍‌କେ ବ୍ୟବହାର୍ କରସନ୍, ଖାଉଛନ୍ ଗଲା ଡେଲି। ତାର୍ ବାଦ୍ ମୁଇଁ ଇ କାମ୍ କରବାର୍ ହିସାବେ ଆସିଥିସି, ହେଲେ ମୋର୍ ମନ୍ ବଦଲି ଯାଏସି, ଯେହେତୁ ଗୁଟେ ଦୃଶ୍ୟ ଦେଖ୍‌ସି ଯେ ସାମନେ ଆମର୍ ଖେତ୍‌କେ ଲାଗିକରି ଆର୍ ଟିକେ ଗୁଟେ ଡୁଙ୍ଗରିଟେ ଥିସି, ଆର୍ ସେନ କିଏ ଗୁଟେ ଗଛ୍ ଚଘିଛେ ବେଲେ ଲାଗ୍‌ସି, ତ ମୁଇଁ ସେନକେ ଯାଇକରି ଦେଖ୍‌ସି। ଆରୁ ଚାଲ, ମୁଇଁ ଗଲା ଯାଉଛେଁ ସବକେ ନେଇକରି, ଚାଲ ଦେଖି ଆଏମା କାଣା ଯେ। ତ ଆସ୍‌ନି ଯେନ୍ତା ଦେଖ୍‌ନି ଯେ କିହେ ନି ଦିଶୁଥନ୍, ତ ଫେର୍ କେ ମତେ ବିଚାର୍ ହେସି ଯେ ପଲାସି ବୋଲିକରି। ଫେର୍ କେ ଯେନ୍ତା ୱାପସ୍ ଆଉଥିସି ଆର୍ ଦେଖ୍‌ସି ଯେ କିଏ ଗୁଟେ ଅଛି, କିଏ ଗୁଟେ ଅଛେ ବୋଲିକରି ଯେନ୍ତା ଜାନ୍‌ସି, ଫେର୍ କେ ହେତ୍କି ମୁଇଁ ଗନି ଯେ ମୋର୍ ଚିହ୍ନାର୍ ଲୋକଟେ ହେ। ତ ଇନ ଆସିକରି କାଣା କରୁଛେ ବୋଲିକରି ଜାନବାର୍ ଚେଷ୍ଟା କରସି ଯେ ଫେର୍ କେ ଛନେ କର୍ ଲାଗି ଉଭି ଯାଇଥିସି ନା। ଉଭଲା ଭିତରେ ଗୁଟେ ଦୃଶ୍ୟଟେ ମୁଇଁ ଦେଖ୍‌ସି। ଦେଖ, ଇ ସିଜନ୍‌ର ପହେଲା ଫୁଲ୍ ଗଲା, ଇଟା ପ୍ରାକୃତିକ୍ ହେ, ଆରୁ ଝାରପତ୍ରିଆ ଫୁଲ୍ କହେଲେ ଚଲେ, ଇଟା ଝାରେ ପତ୍ରା ଥି ହେବାରଟା। ହେଲେ ଦେଖବାର୍ ଲାଗି କେଡ଼େ ସୁନ୍ଦର ଦିଶୁଛେ, ଏକଦମ୍ ପୁରା ମସ୍ତ ଦିଶୁଛେ। ଆରୁ ମହକ ବି ହେନ୍ତା ଯେ ସେଟାକେ ବେଶୀ ବେଲ୍ ତକ୍ ଶୁଙ୍ଘି ନି ହୁଏ। ଆର୍ ଫିଲହାଲ୍ ସେ ବ୍ୟକ୍ତିକେ ଆମେ ପେଇଯାଇଛୁଁ ଗଛ୍ ଉପରେ। ଦେଖ, ମାକଡ଼ ବାଇର ଉପରେ ରହିଯାଇଛେ। ଆରୁ ଇତାକେ ଏଖା ମୁଇଁ ନୁରୁଥିନି, ଆସିକରି ଦେଖ୍‌ସି ଯେନ୍ତା ଇ ଇନ ଆସିକରି କୁଲେର୍ ଶାଗ୍ ତୁଲୁଛେ। ଆର୍ ଦେଖି ପାରୁଥିବ, କୁଲେର୍ ଶାଗ୍ କେନ୍ତା ଲଦି ହେଇଛେ, ହେଲେ ଟିପି ଟିପି ଥି। ମୁଇଁ ତ ଚଢ଼ି ନି ପାରେ, ତ ଚଢ଼ବାର୍ ଲୋକ୍ ଚଢ଼ିକି ନିଜେ ତୁଲୁଛେ। କମେଣ୍ଟ ଥି ଯାଇକରି କହବ କିଏ କିଏ କୁଲେର୍ ଶାଗ୍ ଖେଇଛ ଆର୍ କୁଲେର୍ ଶାଗ୍ କେନ୍ତା ଲାଗ୍‌ସି ବୋଲିକରି। ଆରୁ ଇ ସିଜନ୍ ଗଲା ପରେ ବି ଅଷାଢ଼ିଆ ପହିଲି ହେଇକରି ଅଷାଢ଼ ପ୍ରବେଶ କରୁଥିବା ଆର୍ ବର୍ଷା ଫର୍ଷା ଗୁଟେ ପେଇଥିବା ବେଲେ ଯେନ୍ କଇଁଲି କଇଁଲି ହେଇଥିସି, ହେତେବେଲର୍ କୁଲେର୍ ଶାଗ୍ ଆରୁ ଭଲ୍ ଲାଗ୍‌ସି। ବରି ଫରି ଇଏ ସେ ପକେଇ ଦେଇ ସାରଲା ପରେ ଯେନ୍ ମାନେ ଖେଇଛ ସେମାନେ ତ ଜାନି ଏଖା ଥିବ କେନ୍ତା ସ୍ୱାଦ୍ ଯେ। ଆଉ ଇନର୍ ନେଚର୍‌କେ ଦେଖି ପାରୁଥିବ କେନ୍ତା ସିନ୍ ଅଛେ, ଚାଲ ମୁଇଁ ଦେଖେଇ ଦଉଛେଁ। ଏକଦମ୍ ଡୁଙ୍ଗରି ଗୁଟେ ହେ, ଆରୁ ଗାଁ ପାଖର୍ ଡୁଙ୍ଗରି ହେ, ଯେହେତୁ ବେଶୀ ଘଞ୍ଚ ନି ଦିଶବାର୍, ଫିର୍ ବି ବହୁତ କିଛି ଅଛେ। ଆରୁ ଇନର୍ ପଶୁ ପକ୍ଷୀର ଆବାଜ୍ ଶୁନି ପାରୁଥିବ, କେନ୍ତା ସୁନ୍ଦର ହେଇକି ଲଢୁଛନ୍। ଇ ପଶୁ ପକ୍ଷୀର ଆବାଜ୍ କେତେ ଦିନର୍ ଲାଗି ହଜି ଯାଇଥିଲା, ଯେହେତୁ ଖରା ଦିନ ଥିଲା, ତ ସଭେ କପସି ଦେଇଥିଲେ। ଆରୁ ଇହାଦେ ବର୍ଷା ହେଇ ସାରଲା ପରେ ସଭେ ହସି ଖୁସିରେ ବାହାରିଛନ୍, ଯେହେତୁ ଇନର୍ ସୋର୍ ସରାବା ଶୁନି ପାରୁଥିବ, ପୁରା ଚାରିଆଡ଼େ ଗର୍ଜି ଯାଉଛେ। ସେ ଚିରେ ମାନକେ ଦିଶବାର୍ ନି, ହେଲେ ତାକର୍ ଆବାଜ୍ ଆଉ ତାକର୍ ଉପସ୍ଥିତି ରହିଥିବାରଟା ଅନୁଭବ ଏହସାସ କରିପାରବ। ଆଉ ମୁଇଁ ବି କହେସି ମୋର୍ ଲାଗି ଦୁରା ତୁଲ୍ ବୋଲିକିରି ଯେ, ସେ ମୋର୍ ଲାଗି ବି ପ୍ରୟାସ କରୁଛେ, ତୁଲବାର୍ ଚେଷ୍ଟା କରୁଛେ। ହେବା ମିଲବା ବେଲେ ନେଇକରି ଯିମା। ତ ଫିଲହାଲ୍ ତ ଇହାଦେ ମୋର୍ ସାଙ୍ଗେ ଇ ପ୍ରକୃତିରେ ଏନ୍ଜୟ କର, ଦେଖି ପାରୁଥିବ କେନ୍ତା ହେଇଛେ ଯେ। ଗୁଟେ ଗଛ୍ ପରେ ଗୁଟେ ଗଛ୍, ଆର୍ ଗୁଟେ ଗଛ୍ କେ ଇଛନ୍ ଚଢ଼ି ହେଲାନ। ଶାଗ୍ ଯେହେତୁ ଦୁରା ଦୁରା ମିଲଲା ତ ସଫିସିଏଣ୍ଟ ନି ହେବାର୍ ତାଲି ଯେହେତୁ। କାଏଁଯେ ଇ ଗଛ୍ କେ କାଟି ଦିଆ ହେଇ ସାରଲା ପରେ ଇଛନ୍ ପାହଲିସି, ତ ଏଭେ ଏଭେ କଟା ହେଇଛେ, ତ ଇହାଦେ କମ୍ ପ୍ରଡକ୍ସନ ଦେଇ ପାରୁଛେ। ଫିଲହାଲ ଦେଖି ପାରୁଥିବ, ମୁଇଁ ଗଲା ତୁଲବାର ଚେଷ୍ଟା କରି ଦେଖସି, ଆରୁ ମୋର୍ ହାତେ ଏତ୍କି ନ ଆଏସି, ଯେହେତୁ ବୁନ୍ ତଲେ ମୁଇଁ ଅଛେଁ, ଆର୍ ଗୁଟେ ହାତେ କ୍ୟାମେରା ଧରିଛେଁ, ତ ଇ ବୁନ୍ ତଲରଟା ଦୁରା ତୁଲସି, ଏକଦମ୍ କଇଁଲି କଇଁଲି ହେଇଛେ ଆର୍ କଷି ହେଇଛେ। ଇଟା ବରି ଆର୍ ଲେସୁନ୍ ଉଇଲ୍ ସାଙ୍ଗେ ଏକଦମ୍ ମସ୍ତ ଲାଗ୍ବା ରାନ୍ଧଦେଲେ। ଆର୍ ଇଟା ଦେଖି ପାରୁଥିବ, ଇଟା ଯେନ୍ଟା ବୁଢ଼ାଟା ହେ। ହେଲେ କଷିଟା ଦେଖିକରି ମୋର୍ ଜୀବନ୍ ନି ସହେ ଯେତେବେଲେ ମତେ ଖାଇବାର୍ ଇଚ୍ଛା ଆସି। କଞ୍ଚା ଖାଇଲେ କେନ୍ତା ଲାଗିପାରେ? ଆମେ ତ ରାନ୍ଧି ଭାଜି କରି ଖାଉଛୁଁ, ଭଲ୍ ଲାଗୁଛେ ଏକା। ତ ଇ ଜିନିଷ୍ କେ ମତେ ଜାନବାର୍ ଇଚ୍ଛା ଆସି, ତ ମୁଇଁ ଇଟା ଜାନବାର୍ ଲାଗି ଟ୍ରାଏ କରି ଦେଖସି। ତ ହେଇଗଲା ଦେଖସି, ଦେଖି ପାରୁଥିବ, ଦେଖବାର୍ ଲାଗି ଏନ୍ତା କିଛି ପତର୍ ଦିଶଛେ, ଆର୍ ଏକଦମ୍ ଶୁଦ୍ଧ ଆର୍ ସ୍ୱଚ୍ଛ ଦିଶଛେ, ସଫା ପୁରା ଧୁଇଲା ବାଗିର୍। ତ ଦେଖି ପାରୁଥିବ, ମୁଇଁ ଖାଇଦିନ ଆର୍ ଖାଉଛେଁ ବି। ଖାଇ ସାରଲା ବାଦ୍ ଇଟାର୍ ସ୍ୱାଦ୍ କିଛି ଏନ୍ତା ଅଛେ, ମିଠା ମିଠା, କଷାଲିଆ ଆଉ ସୁଆଦିଆ, ମତଲବ୍ ଭଲ୍ ଲାଗଲା। ହେଥିର୍ ଲାଗି ଇ ରାନ୍ଧି ସାରଲା ପରେ ଭଲ୍ ଲାଗ୍ସି। ତ ଆପଣମାନେ ବି ନି ଖାଇବାର୍ ବେଲେ ଦିନେ ଟ୍ରାଏ କରି ଦେଖବ, ହେନ୍ତା ଏକା ଲାଗ୍ସି ମୁଇଁ ଯେନ୍ତା କହିଛେଁ। ଆଜି ଦିନ ସାରା ଆମେ ଯେତ୍କି ଆକ୍ଟିଭିଟି କରିଛୁଁ, ଅନୁଭବ ଉପଭୋଗ କରିଛୁଁ, ସେ ସବୁ ଜିନିଷ୍ କେ ଦେଖାବାର୍ ଲାଗି ମୁଇଁ ଇ ଭିଡିଓଟା ବନଉଛେଁ। ଆଜି ଆମେ ଶାଗ୍ ତୁଲି ସାରଲା ବାଦ୍ ଆମେ ଗୁଟେ କନା କୁଡ଼ି ଯିବାର୍ ଇଚ୍ଛା ଅଛି। ଆରୁ ପହେଲା ପାଏନ୍ ବର୍ଷା ହେଇଥିବା, ଆର୍ ଇତ୍କି ବେଲକେ କନା କୁଡ଼ି ଖାଇଛେ ବୋଲେ ବହୁତ ବଢ଼ିଆ ଲାଗ୍ସି। ତ ଆମେ ଇଟା ଆନୁ ଆରୁ ଦୁହି ଲୋକ୍ ତିନ୍ ଲୋକ୍ ମିଶିକରି ବହୁତ କୋସିସ୍ କଲା ବାଦ୍ ଏଟାକେ ଆମେ କାଟ୍ନୁ ନ, ଦେଖି ପାରୁଥିବ। କମ୍ ସେ କମ୍ 1 ଘଣ୍ଟାର ପ୍ରୟାସ ପରେ ଇଟା ଗୁଟେକେ କାଟି ସାରନୁ। ଆରୁ ଇଟା ତାର୍ ଚେର୍ ଭେର୍ ରହିଯାଇଛେ, ଯେନ୍ଟା ମିଠା ଲାଗ୍ସି, ହେଲେ ସେ ଜିନିଷ୍ କେ ଆମକେ ଖାଇବାର୍ ନାଇନ, ହେଲେ ଖାଇବାର୍ ଇଚ୍ଛା ଅଛି ତ ଟିକେ ଟିକେ ଖେଇ ଦେସୁଁ। ଆରୁ ମେନ୍ ପଏଣ୍ଟ କେ ତ ଉଠେଇକରି ଇହାଦେ ନେମା। ଯେତେବେଲେ ବୁଲୁଥିନୁ ସେତେବେଲେ ତ ବାଦଲ କରିଥିଲା, ହେଲେ ଯେତେବେଲେ ଆମେ ଇହାଦେ ମେହନତ କରି ଯାଇଛୁଁ ଇଛେନ୍ କନା ଖାଇମୁ ବୋଲିକିରି, ସେତେବେଲେ ଖରା ବି ଦେଖି ପାରୁଥିବ କେନ୍ତା ଉପରକେ ପଲେଇ ଆଏଲାନ, ଆରୁ ଏକଦମ୍ ଖରା ବି ଚିଏଁ ବସଲାନ। ତ ଇଟାକେ ଆମେ ଉଠେଇକରି ନେମୁ ଇହାଦେ ଛେଁରାକେ, ଆର୍ ସେନ କାଟିକରି ଖାଏମା। ଚାଲ ଦେଖଉଛେଁ ମୁଇଁ ତମକେ। ଫିଲହାଲ ଦୁଇ ପିସ୍ ମତେ ମିଲସି, ତ ଇଟା ମୁଇଁ ଟ୍ରାଏଲ୍ କରି ଦେଖସି। ତ ଚେରିଆଟା ହେଲେ ସ୍ୱାଦ୍ ଲାଗୁଛେ, ମିଠା ଲାଗୁଛେ। ସେଟାକେ ଚାବିକରି ଫିକବାର୍ ଥିସି ନ, କାଏଁଯେ ବୋଲେ ଏଟା ଖେଇ ନୁହେଁ ଯେହେତୁ ଟିକେ ଚେରିଆ ବାଇଟ୍ଟା। ତ ଆଗକେ ଚାଲ, ସେଟାକେ ଆମେ ଫାଡ଼ି କାଟି ସାରଲା ପରେ ସେ ଜିନିଷଟା ମେନ୍ଟା ଯେନ୍ଟା କନ୍ଦାକେ ଖାଏମା। ହଁ, ମେନ୍ଟାକେ ଆମେ କାଟି ସାରନୁ, ଆର୍ ଦେଖି ପାରୁଥିବ ଏକଦମ୍ ପୁରା ସ୍ମୁଥ୍ ଅଛେ, ଆରୁ ଖେଇକିରି ବହୁତ ବଢ଼ିଆ ଲାଗୁଛେ। ଆର୍ ମୁଇଁ ଖେଇକିରି ଦେଖଉଛେଁ ହେଲା ଦେଖ। ତ କାଟଲା ବେଲର୍ ଭିଡିଓ ଟିକେ ମୁଇଁ କରି ନି ପାରନି, ଯେହେତୁ ମୁଇଁ ନିଜେ କାଟୁଥିନି, ତ କାହାକେ ଧରାବାରଟା ୟା ଫିର୍ ସୁଟ୍ କରବାରଟା ସୋର୍ ନି କରି ପାରନି, ହେଟା କାଟଲା ବେଲରଟା ଭିଡିଓ ନି କରି। ଆର୍ ଖାଇବାକେ ଗାଇସ୍ ଏକଦମ୍ ମିଠା ଲାଗୁଛେ, ମସ୍ତ ଲାଗୁଛେ ଗାଇସ୍। ହଁ ତ ଗାଇସ୍, ଆଜିର ଲାଗି ଏତ୍କି। ଫେର୍ ଭେଟ୍ ପଡ଼ମା ଆରେ ଏପିସୋଡ୍ ଆରେ ଭ୍ଲଗ୍ରେ। तब तक के लिए बाय।